ସବୁନୁ ପହଲେ ଦେଖ, ଇଥି କାଏଁ କାଏଁ ଜିନିଷ ଅଛେ ଟିକେ କହ ତ, କାଏଁ କାଏଁ ଜିନିଷ ଲାଗିଛେ? ସବୁନୁ ପହଲେ ବୋତଲ। ଗୋଟେ ବୋତଲ ଦରକାର ନା? ତାପରେ ଏଟା କାଏଁଟା ହେ? ପାଇପ୍ ଲାଗିଛେ। ତାପରେ ଭିତରେ ଦୁଇଟା କାଣା ଅଛେ? ବେଲୁନ ଲାଗିଛେ। ଆର୍ ତଲେ ବି ଗୁଟେ ବେଲୁନ ଲାଗିଛେ। ଆର୍ ଏଟା କାଏଁ ଥି ମୁଇଁ ଚିପକେଇଛେଁ? ବଡ଼ ସେଲୋ ଟେପ୍ ଲାଗିଛେ। ଆଉ ବେଲୁନ କେ କାଏଁ ଥି ବନ୍ଧା ହେଇଛେ? ସୂତା। ସୂତା ଆଉ ସେଲୋ ଟେପ୍ ଥି ଚିପକାନା ହେଇଛେ, ହେଲା? ତ ଦେଖ, ସବୁନୁ ପହଲେ କାଏଁ କରବ ନା, ପାଖାପାଖି ଅନୁମାନ କରିକିରି 15 ସେଣ୍ଟିମିଟରର ଗୁଟେ ପାଇପ୍ ତୁମକେ ଦିଆଯିବା। କେତେ ସେଣ୍ଟିମିଟର ଦିଆଯିବା? 15 ସେଣ୍ଟିମିଟର। ପାଖାପାଖି 15 ସେଣ୍ଟିମିଟର ପାଇପ୍ ତୁମକେ ଦେବି। କିଛି ଅଧିକା କିମ୍ବା କମ୍ ହେଲେ ତ କିଛି ଅସୁବିଧା ନାଇଁ। ଏଟାକେ ମୁଇଁ କାଟି ଦଉଛେଁ। ଇଏ ହେଇଗଲା ଆମର, ଏ ଯେନ୍ ଭିତରେ ଲାଗିଛେ। ତାପରେ ଫୁସଫୁସଟା କେତେଟା, ଆମର କେତେଟା ଫୁସଫୁସ ଅଛେ? ଦୁଇ ଫୁସଫୁସରେ ପବନ ପଶବାର କଥା। ସେଟାକେ ଆମେ ଦୁଇ ଭାଗ କରମା। କେତେ ଭାଗ କରମା? ଦୁଇ ଭାଗ। ଅନୁମାନ କରିକିନା ଟିକେ କାଟି ଦବ ଏଠାନୁ। କାଟି ଦଉଛେଁ। Seen so many places, still don't know where I'm bound. ଦୁଇଟା ହେଇଗଲା। ଏଖେନ୍ କାଁ କରମା ନା, ଏଟାକେ ଜଏଣ୍ଟ କରବାର ଅଛି, ହେଲେ ତ ଯେ ଦୁଇଟା ହେବା ନା। ତ କାଁ କରବ, ମଝି ଜାଗାରେ ଯେନ୍ ତୁମକେ ସୁବିଧା ହେବା, ଟିକେ ଯାକ କାଟ, ଏନ୍ତା କାଟ। Montana, not a home. Grand Tetons in Wyoming. ଦେଖ, କଟଲା, ଦେଖିପାରୁଛ ସମସ୍ତେ ଗ୍ଲୋରି? ତାପରେ ଏଟାକେ କାଁ କରବ ନା, ଇଆଣୁ ଲଗାବ, ନହେଲେ ଇଆଣୁ ଲଗାବ। Kentucky and Tennessee. ଏଟା ଇଆଡ଼େ ଅଛେ ନା, ଦେଖୁଛ ସମସ୍ତେ? Been a long time traveling. ଯଦି ଏନ୍ତା ପସାବ ହେଲେ ଭଲ ପଡ଼ିବ। Rolling on from town to town. ଏଟା ଇଆଡ଼େ ପସାବ। ଦେଖୁଛ ଏନ୍ତା? Seen so many places. ଦୁଇ ଭାଗ ହେଇଗଲା। ଦେଖ, ପବନ Still don't know where I'm bound. No matter how far I travel, ଯାଉଛି? I'll always find my way back home. ଟିକେ ଧୀରେ ଧୀରେ କାଟି। When I start to feel my life unravel, I know I'm not alone. ହେଇଗଲା, ଆମର ଫୁସଫୁସର ଭିତରେ ବନିଗଲା। ଏଟା କାଣା ବନଲା କହ ତ? କାଣା ବନଲା? ଏଟା କାଣା ବନଲା କହ ତ? କାଣା ବନଲା? ବ୍ରୋଙ୍କସ୍। ଏଟା ବ୍ରୋଙ୍କସ୍। ଦୁଇଟା, ଏଟା ବି ଗୁଟେ ବ୍ରୋଙ୍କସ୍, ଏଟା ବି ଗୁଟେ ବ୍ରୋଙ୍କସ୍। ବୁଝିପାରଲ? ତିନିଟା ଜିନିଷ ଆମେ ବନେଇ ପକାଲା। ଶ୍ୱାସ ନଳୀ ବନଲା, ବ୍ରୋଙ୍କସ୍ ଦୁଇଟା। ଏଖେନ୍ ଏନେ କାଁ କରମା ନା, ଛୋଟ ସେଲୋ ଟେପରେ ଏଟାକେ ଟିକେ ଗୁଡ଼େଇ ଦେମା। କେନ୍ତି ହେଲା ଛୋଟ ସେଲୋ ଟେପ୍? ତ ତୁମକେ ଗ୍ରୁପ ୱାର୍କ ଦିଆଯିବା, ତ ତୁମେ ସମସ୍ତେ ସାଙ୍ଗମାନେ ମିଲିମିଶି କରବ ଏଟାକେ। ପାରବ କି ନାଇଁ? Indiana hardwood, a Midwest summer day. Sunrise in the Florida Keys takes my breath away. Been a long time traveling, rolling on from town to town. Seen so many places, still don't know where I'm bound. Been a long time traveling, rolling on from town to town. I've seen so many places, still don't know where I'm bound. No matter how far I travel, I'll always find my way back home. When I start to feel my life unravel, I know I'm not alone. ଜଲଦି ଜଲଦି ମାର ରେ। କାଣା ଦେଖୁଛୁ? ହେଇଗଲା। ଯଦି ସେଲୋ ଟେପ୍ ନି ମାରମା ହେଲେ କାଁ ହେବା କହ ତ? ବାହାରି ବାହାରି ଯିବା ନା। ତ ଇ ପ୍ରକାର ଆମକେ ବାନ୍ଧି ଲାଗବା। ଏଖନ ଦେଖ, ଇଏ ବନିଗଲା ଆମର ଲଙ୍ଗସ। ଦେଖୁନ୍ କାମ କରୁଛେ କି ନାଇଁ। ୱାନ୍, ଟୁ, ଥ୍ରୀ, ଷ୍ଟାର୍ଟ କର। ୱାନ୍, ଟୁ, ଥ୍ରୀ, ଷ୍ଟାର୍ଟ। ହଉଛି। ହଉଛି। ଏ ଟାଇପର ଭିତରେ ଟିକେ ମଇଲା ଅଛି ବୋଲେ ଭଲ ଦେଖା ନି ଯିବାର ନା। ବେଲୁନକେ ଆଉ ଟିକେ ଉପରେ ଚଢ଼େଇ ଦେବ। ଏଖନ ଦେଖ। ଫୁଲଲା, ଛାଡ଼ଲ, ଚେପୁ ହେଲା। ଫିର ଫୁଲଲା, ଫିର ଚେପୁ ହେଲା। ଫୁଲଲା, ଚେପୁ ହେଲା। ଏଟା ହେଲା ଆମର ଫୁସଫୁସ ଯେନ୍ତା କାମ କରସି, ହେ ବାଗିର ହେଲା। ଏଟା ହେଲା ଆମର ମଧ୍ୟଚ୍ଛଦା ବା ଡାୟାଫ୍ରାଗମ। ଯେତେବେଲେ ଫୁସଫୁସ ଭିତରେ ପବନ ମଧ୍ୟଚ୍ଛଦା ତଲ ଆଡ଼େ ଟାଣି ହେସି, ଫୁସଫୁସ କେନ୍ତା ହଉଛେ? ଫୁଲି ଉଠୁଛେ। ଆଉ ଯେତେବେଲେ ମଧ୍ୟଚ୍ଛଦା ଉପର ଆଡ଼େ ଯାଉଛେ, ସେତେବେଲେ ଫୁସଫୁସ କେନ୍ତା ହଉଛେ? ଚେପ୍ଟା ହେଇଯାଉଛେ ବା ପବନଟା ବାହାର ଆଡ଼େ ପଲେଇ ଆସୁଛେ। ବୁଝିପାରଲ? ବନେଇ ପାରବ କି ନି ଏଖେନ୍? ପାରମା। ହଁ। ଆଜ୍ଞା, ନାକି ତାଲି ମାରୋ। ତାଲି ବଜାଅ।